ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀ କୃଷ୍ଣା। ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର। ଭଗବାନଙ୍କର ଆଶୀର୍ବାଦରୁ ଆପଣମାନେ ସମସ୍ତେ ଘରେ ଭଲରେ ହିଁ ଥାଉଁ। ଆମେ ତ ଘରେ ସମସ୍ତେ ଭଲରେ ଅଛୁଁ। ଆଉ ଏଛେନ୍ ସଭେ ମାନେ ଠିକ୍ ଠାକ୍ ଅଛୁଁ। ଆଉ ଆମର୍ ଇଟା ଟାଇମ୍ ହେଇଗଲାନ ସକାଲର୍ 9। ମୁଇଁ ତ ଚାହା ନାସ୍ତା ନୁହେଁ କରେଁ। ଆଉ ଜଣେ ଆଇଲେ ଯେ ରୁଟି ଦିଅ, ଖାନା ଦିଅ କହିକିରି କହିଲେ ବେଲେ ଦେଇଦେଲି, କାଏଁ ସେମାନେ ସବୁଦିନ୍ ଆଏସି କହୁଁ। ଆଉ ମାଗ୍ସି ବେଲେ ମୁଇଁ ତାହାକେ ଯେନ୍ତା ହେଲେ ବି ଦେସି, ଯେନ୍ଟା ହେଲେ ଯେ ସଭେ ଗାଲି ଲାଗ୍ସନ୍ ଟିକେ ଟିକେ ହେଲେ ବି କାଁ କରବେ, ଗାଲି ଟିକେ ଶୁନସି ପଛେ କିନ୍ତୁ ଦେସି। ଦେଇଦେଲି, ଆଜ୍ ରୁଟି ଥିଲା ବେଲେ ମୁଇଁ ଗଲି ଆଉ ଫିର୍ ମୋର୍ ଲାଗି ନାସ୍ତା ନେଇକିରି ଆଇଛେଁ। ଆଉ ଇଟା ଟାଇମ୍ ହେଇଗଲାନ 9। ଆମର୍ ବାବୁ ସ୍କୁଲ ବାହାରସି, ସେନୁ ମୁଇଁ ନାସ୍ତା କରସି। ତ ଦେଖୁନ୍, ଆମର୍ ବାବୁ ସ୍କୁଲ ବାହାରି ଗଲାନ ଇଟା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ସ୍କୁଲ ଯାଉଛେଁ। ହଁ, ସେ ସ୍କୁଲ ବାହାରି ଗଲାନ, ଇଟା ସ୍କୁଲ ଯାଉଛେ, ତାର୍ ଭେନ୍ ଟାଇମ୍ ହେଇଗଲାନ ଟିକେ, ହେଥିର୍ ଲାଗି ହାଏ ଫ୍ରେଣ୍ଡସ୍ କରିଦେଲା, ଗୁଡ୍ ମର୍ଣ୍ଣିଂ ଟିକେ କରିଦେଲା ସମସ୍ତଙ୍କୁ। ଆଉ ଇଟା ସେ ସ୍କୁଲ ବାହାରିକିରି ଗଲାନ। ତ ଚାଲୁନ୍, ଇଟା ମୁଇଁ ନାସ୍ତା କରବି। ନାସ୍ତା କରି ସାରଲେ ଫିର୍ ଆପଣମାନଙ୍କର ସାଙ୍ଗେ ଟିକେ କଥା ହଉଛେଁ। पवन कुमार, उतना खा रहे बाबू और नहीं है रोटी? रोटी तो दी थी ना। ना, इतना से हमारा पेट भर गेले। पेट नहीं भरा? ना। और क्या खाएगा? सुबह सुबह मैं तेरे को क्या दूं? कंची रोटी ये दिए नो, अभी दिल्ली से। रोटियां तो दे थी ना, दिए थी रोटियां। रोटियां तो खाया ना। और क्या खाएगा अभी? जा, घर जा। उतना ही था, दिया ना तेरे को। ଭାତ ଅଛି, ଦେ ଦେ ଯା। हैं? ହଁ, ଅଛି ଯେ ଏତିକିଟା। फिर सब्जी कहाँ से लाऊं? रोटी सब्जी तो पहले दे दी हूँ उसको। सब्जी तो खा ली है। किसमें खाएगा भात अभी तू बोल? हैं? भात किसमें दूं तेरे को? टमाटर में खाएगा, टमाटर में। चिमकिलिया में। पॉलिथीनवा में चाहे चिमकिलिया में। ओ, पॉलिथीनिया में दो बोल रहा है। हाँ। ठीक है, बैठ, बैठ। आए? बैठ, दे रहा हूँ। पेट भर जाएगा तो इतना में। କେତେ ଖୁସ୍ ହେଇଗଲା ଦେଖୁନ୍, ଖାନା ଦେଇଦେଲି। पेट भर जेता। भर जाता है तो। ଭରବା କି ନି? ରୁଟି ଦୁଇଟା ଖାଇଥିଲୁ କାଞ୍ଜି। ଖାଇଦେ, ଚଲ ଖାଇଦେ। खा ले। ଖୁସ୍ ହେଇଗଲୁ ନା? ଖୁସ୍ ହେଇଗଲୁ, ଖାଇଦେ, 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 ଚଲ। खाना खा, खा ले। आ झोरा दे। झोरा फिर कहाँ से लाऊं? उतना में खा, उतना में खा। मुश्किल खाना है। और बिलौटिया दे। और नहीं है, तू उतना बिलौटिया। नहीं है, नहीं है, उतना में है। उतना में खा ले, चल, जल्दी जल्दी फिनिश कर और घर जा तू। कितना दिया? ना, कितना दिया? गरम गरम भात है ना। ତ ଫ୍ରେଣ୍ଡସ୍, ଆଜି ଇଟା ସେ ଉଖୁଡ଼ା ଆନିଛେଁ ମୁଇଁ। ଆଉ ମୁଢ଼ି, ଆଜି ମୁଢ଼ି ଉଖୁଡ଼ା ନାସ୍ତା ହେବା। ଆଉ ସେ ତ ଗୁଟେ ଆସିଥିଲା, ମାନେ ତାର୍ ଟିକେ ମୁଡ୍ ଠିକ୍ ନି ବୋଧେ, କିନ୍ତୁ ମାନେ କାଣା କହେବି, ମାଇଣ୍ଡଟା ଟିକେ ଠିକ୍ ନି ନ। ତ ଫ୍ରେଣ୍ଡସ୍, ତାକେ ମୁଇଁ ଖାନା ପିନା ଟିକେ ଦେଲି ହେଟା। ଆଉ ସେ ଦିନେ ନୁହେଁ, ଯେନ୍ତା ହେଲେ ବି ବାହାରେ ଟିକେ ଖାନା ପାଇଗଲେ ତ ଦିନେ ବେଲେ ନି ଆସେ, ଆର୍ ନାଇଁ ହେଲେ ପ୍ରାୟ ଯେନ୍ତା ହେଲେ ବି ସେ ଆସ୍ବା ସବୁଦିନ। ଆଉ ଯଦି ବାହାରେ ଟିକେ କିଏ ପେଟ୍ ଭରା ଖାନା ଦେଇ ଦେଇଛନ୍ ହେଲେ ଦିନେ କି 2 ଦିନ ନି ଆସ୍ବା ଭେଲ୍, କିନ୍ତୁ ନି ଭୁଲେ ସେ ଆମର୍ ଘରକେ, ଯେନ୍ତା ହେଲେ ବି ଆଏସି କହୁଁ। ଆଉ ଖାନା ପିନା କରିକିରି ହିଁ ଯିସି। ତ ସେ ଖାନା ପିନା କରଲା ହେଟା, ତ ମୁଇଁ ଇଟା ଚାହା ନାସ୍ତା କରଲି। ଆଉ ମୁଢ଼ି ଆଉ ଉଖୁଡ଼ା ତ ଖାଇଲି, ଆଉ ହେଟା ଖାନା ପିନା ସାରଲି, ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କରବି କହୁଁ। ବାବୁ ଛୁଆ ବି ସ୍କୁଲ ଗଲା, ଆଉ ସେମାନେ କେନ୍ତା କହେସନ୍ କି ମାନେ ଦୁଇଟା ରୁଟି କି ତିନିଟା ରୁଟି କି ଚାରିଟା ରୁଟି ଦେଇକିରି ପଠେଇଦେବି କହିଲେ ନି ହୁଏ ତାହାକେ। ଯେନ୍ତା ହେଲେ ବି ସେ ବେଶୀ ଖାଇସି, ଆଉ ଭାତ୍ ବି ବହୁତ ବହୁତ ଖାଇ ପାରସି କହୁଁ। ମାନେ ଆମର ଜଣେ ଯେତେ ଖାଏମା ଦୁଇ ଟାଇମ୍ ଥିକେ, ସେ ତାର୍ନୁ ଅଧିକା ଖାଇଦେବା ଥରେ ଥିକେ। ହେଲେ ଯାଇକରି ତାର୍ ପେଟ୍ ଭରସି କି ନି ଭରେ ଯେ ଆଉ ଦିଅ, ଆଉ ଦିଅ କହୁଥିସି, ଫିର୍ ବି କେତେ ଦେବେ। କିନ୍ତୁ ଯେତ୍କି ଥିସି ମୁଇଁ ସବୁ ରାମ୍ପି ରୁମ୍ପା କରି ଦେଇଦେସି କହୁଁ। ଖାଇ ଖୁଆ କରି ସେ ଯିସି, ଯେନ୍ ଦିନ ବି ଆଏସି। କିନ୍ତୁ ଟିକେ ଏକ୍ସଟ୍ରା ଖାନା ରଖିଥିଲେ ନ ଯାଇକରି ତାର୍ ଲାଗି ଠିକ୍ ହେସି। ତ ସେଥିର୍ ଲାଗି ନ ମୁଇଁ ତାହାକେ ମାନେ ଘରେ ଦେସି ମୁଇଁ, ମୋର୍ ମାନେ ବାପା ଆଉ ମା ଟିକେ ଦେସୁଁ ବେଲେ ଗାଏଲ୍ ଲାଗସନ୍ ଯେ ଟିକେ ରଚେ ଦେଲେ ତ ମନ୍ ନି କରେ। ଆଉ ହେତ୍କି ହେତ୍କି ଖାନା କେନୁ ଆନବ ଯେ ଦେବ କହିକିରି ଟିକେ ଟିକେ ଘରେ ତ ଜାନିଥିସ ଯେ ଯେନ୍ତା ଗାଏଲ୍ ଲାଗୁଥିସନ୍, କିନ୍ତୁ ଆମେ ନି ମାନୁ, ଯେନ୍ତା ହେଲେ ବି ଦେଇଦେସୁଁ ଆଉ ସେ ଖାଇସି ଆଉ ଯିସି। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓ ମୋର୍ ଏତ୍କି ଥିଲା। ଆପଣମାନଙ୍କୁ ଯେନ୍ଟା ବି ଥିଲା ମୁଇଁ ସେୟାର କରଲି। ଆଉ 2 ଦିନ ହେଲା ତ ଭିଡିଓ ବନେଇ ନି ପାରୁଥିଲି, ଇଆଡ଼େ ସିଆଡ଼େ ହେବାର୍ ଥି ଟିକେ ମତେ ଠିକ୍ ଲାଗୁଥାଏ। ଆଉ ସିଲେଇ ଟିକେ ବି କରସି କହୁଁ, ସେ କପଡ଼ା କୁପଡ଼ି ଗୁଟେ ରଚି ପଡ଼ିଥିଲେ ମୁଇଁ ସିଲାବାର୍ ଥି ଠିକ୍ ଲାଗ୍ସି। ତ ଫ୍ରେଣ୍ଡ ମାନେ କାଣା କହେସନ୍ କି ମୁଇଁ ଡେଲି ଡେଲି ଟିକେ ଭିଡିଓ ବି ଦେଇ ନି ପାରୁଛେଁ, ବିଜି ରହିଯାଉଛେଁ। ତ ଆଜିର୍ ମାନେ ମୋର୍ ଭିଡିଓଟା ଏତ୍କି ଥିଲା ଫ୍ରେଣ୍ଡସ୍। ଆଉ ମୁଇଁ ରହିଲି, ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର। ଦେଖବେ, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ କେ ନି ଭୁଲବେ। ଯିଏ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ହଉ ଫ୍ରେଣ୍ଡସ୍, ରହିଲି।